ଯାଇଥିଲା ଯେ ଗୋ? ମୋର୍ ଘରକେ ଯାଇଥିଲା ଗୋ ନାନୀ। ହଁ ଯେ, କାଁ କଲା? ଯାହା ତ କଲା କଲା, ମୁଇଁ ହଁ କଲି। ହଁ। ମୋର୍ ଖାଇଲା ଖୁରି ଥି ଏଡ଼କିଟେ ନେଡ଼ ଛାଡ଼ି ଦେଇଛେ। ଗୋ, ଅଲଗା କାର ଖୁରି ଥି ନାଇଁ ଛାଡ଼ି ତ, ତୋର୍ ଖୁରି ଥି ଛାଡ଼ିଛେ ତ। ତୋର୍ ଖୁରି ଗା ଦେଖା ତ, ମୁଇଁ ନେଡ଼ଟେ ଛାଡ଼ସି, ତୁଇ କେନ୍ତା ହଁ କରବୁ? କଷ୍ଟରୁ ଚନ୍ଦ୍ରସେନ ଅଇଲା, ରାଧା ରାଧା ବୋଲି ଉତ୍ସେ ଡାକିଲା, ଜଳା ମୁହାଁ ବାଟେ ଦେଲା ନାଇଁ। ଏ ନଣନ୍ଦ ଭାଉଜ ଏକାନ୍ତ ହୋଇ, ଶଳାଟା ମଧ୍ୟରେ ଏକ ପୁରୁଷ। ବେଟା ମଲା ଏ। ଏ ବୁଆ, ହେଟା କାଣା ରେ? କେନ୍ଟା ସେ? ସାଉତେ। ଗଞ୍ଜା ରଖି ବଛେ ଏନ୍ତା ଲାଗୁଛେ। ହେଟା ତ ହେଲା ଆମର ବାଣୀ। ହଁ। ହେଟା ତ ରାଧା। ହେଟା ତ ହେଲା। ହେଟା ତ ମୋର୍ ମା। ହଁ। ହେ ମଝାନେ ଗୁଟେ କାଣା ଟିଙ୍ଗ ଲଫସ୍, ଟିଙ୍ଗ ଲଫସ୍, ଟିଙ୍ଗ ଲଫସ୍ କରୁଛେ। ସାଉତେ! ତମେ ସୋର୍ ନି ପାଇଲ କେଁ? ନାଇଁ, ନାଇଁ। ତମର ନନୀ ହେଟା ଗଞ୍ଜା ପଟେ ଏଥର ସେ ବଲି ଦେବାର୍ ଲାଗି। ବିହନ କର୍ମା। ବିହନ ବେଲେ ରଖି ବସେ ଗଞ୍ଜା ହେଟା। ଆଚ୍ଛା, ଆଚ୍ଛା। ହଏ, ହଏ। ନାଇଁ, ନାଇଁ, ଦେଖି ଚନ୍ଦ୍ରସେନା ବୁଦ୍ଧି କଲା ବନା ଗୋ, ବୋଲେ ରାଧା ଗଲା ନାଶ। କେନ୍ତା କର୍ମି? କେନ୍ତା କରବୁ? ନାଇଁ, ନାଇଁ, କେନ୍ତା କରାଯିବା? ପୁଅକେ ଛାଡ଼ ନେ। ଛାଡ଼େ ନାଇଁ। ହଁ, ହଁ। ବନାସି ରେ ମୋର୍ ସେ ହତ୍ୟାର କେନେ ଅଛେ କି? ହତ୍ୟାର। ମୋର୍ ଟଙ୍ଗିଆ ଦେ ତ ରେ। କେନେ ଅଛେ ଯେ ଦେ। ନାଇଁ, ନାଇଁ, କାହୁଁ ଲମ୍ପଟ ପୁରୁଷ ଅଇଲା, ଭଉଣୀକୁ ମୋର ବିନାଶ କଲା। ଏ ନିର୍ଭୟ ଚିତ୍ତରେ ଅଛଇ ଶୋଇ, ଏତେ ବୋଲି କେନ୍ଦୁ ବାଡ଼ି ଉଞ୍ଚାଇ ଇଏ ବୁଆ ଗୋ କବାଟ ଫେଡ଼ି ବସିଲା। ଏ ଶଳା, ଇଏ ବୁଆ ଗୋ ଖେ ଭଙ୍ଗା କରିଦେଇଛେ ରେ ମୋର୍ ଘର୍ ତଲା। ଆର୍ ମୁଇଁ ହେମି କାଁ? ତିନ୍ ପଟ ଇଟା ହିଟେଇ ଦେଇଛେ ଶଳା ସିନ୍ଧି ପୁଡୁ। ବଢ଼େ ଭଙ୍ଗା କରିଦେଇଛେ ମୋର୍ ଘର୍ ରେ ବୁଆ। ଓଏ! ମୁଇଁ ଆର୍ କାହିଁ ଯିମି ଗୋ, ମା ଗୋ? ଏକା ପ୍ରହାରକେ ତ୍ରିଙ୍କର ପ୍ରାଣ। ହଏ, ହଏ। ଆଜି ନିଶ୍ଚୟ ଘେନିବି ବୋଇଲା ମୋର୍ ଭାଇ ଧନ। ଆଜି ନିଶ୍ଚୟ ଘେନିବି ବୋଇଲା ମୋର୍ ଭାଇ ଧନ। ନନୀକେ ଡାକସି, ତାପରେ କବାର୍ ହେବା। ନନୀ, ଏ ନନୀ, ହରେ ବାଣ୍ଡି। ଏ, ବାଣ୍ଡି। କିଏ କା, ମୋର୍ ଦାଦା କାଁ ବୋଲଛେ? କିଏ ସେ ବୋଲଛେ? ମା, ମୋର୍ ଦାଦା ଆଇଲା ନା? ହଁ। ମା ଗୋ, ମୁଇଁ କାଏଁ ମଜା ଆସି କହ ଦାଦା। ମୁଇଁ ବୋଲକିଟା ହଉଛେ ଗୋ। ହଁ, ଭଲେ ଥା ବହେନ, ଭଲେ ଥା। ବେଲୁଦି ଯିବା ଟିକେ ଗଲେ। ଆତ, ଆତ, କଥା ପଦେ ହଗମିଆ। ଏ, ହଗମି ବୋଲସି। କଥା ପଦେ କହେମି ବୋଲ। କଥା ପଦେ କହେମି। ଆ, ଇଆଡ଼େ ଟୁରି। ଇଟା କାଣା? ଇଟା କାହିଁର ପାହା? ଇଟା ଗୋ? ହଁ ଗୋ। ଇଟା ବଲଦ ପାହା। ଏ ବାଇ, ମୁନୁଷ ପାହା ଡଗରଟା ବଲଦ ପାହା। କେନ୍ ଗାଁର ଛୁଆ କଅଁଲେଇଛେ ରେ ଏନ୍ତାଟା? ଗୋ, ଇଟା ମୋରଟା। ଇଟା ତୋରଟା? ଢୁକା। କାଣା ଯେ? ନାପ ମୁଇଁ ଚିହ୍ନା ରଖିଛେ। ନାପି ଦେବ? ନାପ। 2 ଇଞ୍ଚ ଆଗକେ ବଲେଇ ଦେଲୁ, 2 ଇଞ୍ଚ ଘିଚି ଆନଲୁ, ମୁଇଁ କାଁ ବୋଲି ଇଞ୍ଚ ଫୁଟ ପକାମି? ଇଟା ତ ତାର ପାହା ଯେ। ଇଟା ମୋର୍ ପାହା ଯେ। ରାସ୍ତା। ହଏ, ହଏ, ହଏ। ଏ ନନୀ, ତୁଇ ହଉଛୁ ମୋର୍ ବହେନ, ମୁଇଁ ହେଲି ତୋର୍ ଦଦା। ତୁଇ ତୋର୍ ବହୁ ଅଛ। ହେ, ହେନା ଗୁଟେ କିଏ ଥିଲା ରେ? କେନେ ଗୋ? ଘର ମେ। କିଏ ନାଇଁ ତ? କହିବି ନାଇଁ। କହିବି ନାଇଁ। ବିଲାକୁଚ ନାଇଁ। ବିଲକୁଲ ବି ନାଇଁ। ବିଲକୁଲ ନାଇଁ ରେ, ବିଲକୁଲ ନାଇଁ ବୋଲବୁ। ହଁ, ବିଲକୁଲ ନାଇଁ। ହଁ, ମୁଇଁ ବିଲାକୁଚ ନାଇଁ ବୋଲଛେଁ। ଆଚ୍ଛା, ଆଚ୍ଛା, ତୋର୍ ବହୁ ଅଛେ? ହଁ, ମୋର୍ ବହୁ ଅଛେ, ଡାକ୍ ଦେମି କେଁ? ଡାକ୍। କିଏ ନାଇଁ ଘରେ? ଡାକ୍। କାହାକେ ଚିନ୍ତା କରୁଛୁ ଦାଦା? Don't care for that, ଡାକ୍। ତୋର୍ ବହେନ ଅଛେ, ତେ ନା ଦେଖୁଛୁ। क्या बात रे नोनी, क्या बात रे बेटी, जा। ଏ, ବେଟି ବୋଲସି ଫେର୍ କା? ଏ ବହୁ। ଏ, ମୋର୍ ଦାଦା ଆସଲେ ନ? ମୋର୍ ଦାଦା ଆସଲେ ନ? କେନ୍ତା ଭାଇ, ଯେନ୍ତା ଦେଖୁଛ କି ନାଇଁ? ଘରେ ଅଛନ୍। କେନ୍ତା କର୍ମା? କକା ଭାଇ ଆଗେ। ଆଗୋ ବାବୁ। ଆଗୋ। ଇହାଦେ ପକାବା କୁକୁରା ଡଖିଆଟା। ଡାକ୍, ଡାକ୍। ପିନ୍ଧା କଟା କରୁଛନ୍, ଟିକେ ରହିଥ। ଲାଜେ ହଉଛନ୍ ଗାଁ ଗାଁ ହେଲା ବେଲକେ। ଲାଜେ ନି ହେବା, ସେ ବ୍ଲାଉଜ ଫୁଲ ଲଗଉଛନ୍। ଆର୍ ସେଟା ଲଗେଇଥିଲେ ନ? ହଁ, ସେ ଲଗାଲେ ନ। ହଁ, ହଁ, ହଁ। ହଏ। ଏ ସୁରୁ ନନୀ! ଇଆଡ଼େ ମାରବ ଯ। ଓ କରସି କନିଆର ଝି। କେତେବେଲେ ଡାକି? ନାଇଁ ବୋ, କହିଦେଇଥିଲି, ନାଇଁ କହବାର୍ ତାର। ଛି ରେ, ଅସକଲା ହେଇକିରି ଅଛି। ପର ଅସ୍କଟିଆନ ଯା। ଠିକ୍ କରିଥିଲେ। ଏ ମମତା ଡାକୁଛନ୍ ଲୋ, ଯୋ ନାଇଁ ଯେ। ମତେ ଡାକୁଛନ୍। କାଁ ହେଲା ଗୋ? ବୁଆ ଗୋ, କାଁ ହେଲା ଗୋ ବୋଲସନ୍। ନିନିର ବହୁ। ଜନା ପଡଲା। ତୁଇ ହେଫାଲକେ ରହ ତ, ପଲେଇ ଯିବା ବଏଲେ କିନି ଗୁଞ୍ଚା ପିଟା ପିଟା। ଆମର୍ ଘରକେ କିଏ ଆଇଛନ୍? କିଏ ନାଇଁ ଆସି ତ? କିଏ ନାଇଁ ଆସି? ଚନ୍ଦ୍ରସେନା ବୋଲେ ଆରେ ଦୁ ଚାରି, ସତ୍ କହ। 64 ଖାଁଚାନ ପଡବା, ନି ସର୍ ପାଏବାର। ନାଇଁ ହେଲା କଥାବାର୍ତ୍ତା ମାନେ କହୁଛନ୍। ମୋର୍ ବହୁର ମୁଡ଼େ କିଏ କହିଦେବା କାଏଁ ନା? ଏ ବିହରିଲୁ ପର ପୁରୁଷ ଧରି, ସତ୍ କହ। ତୋର୍ ସଙ୍ଗେ ପଡି ମୋର୍ ଭଉଣୀ ବୁଢ଼ୀ, ସତ୍ କହ। ଏ କୁଳ ବ୍ୟବହାର ଦେଲାଣି ଛାଡ଼ି, ତା ଶୁଣି ବୋଲନ୍ତି ରାହି। ଖାଇଛ ଗଞ୍ଜାଇ ହେଉଛ ମଞ୍ଜାଇ, ନିନି ଦାଦା ପ୍ରାଣନାଥ ଗୋ। ତୁମେ ନ ଚିହ୍ନ କଳା କହ୍ନାଇ, ନିନି ଦାଦା ଗୋ। ହଁ ଗୋ। ତମେ ନାଇଁ ସୁର୍ ପାଇଲ? କାଣା ସୁର୍ ପାଇଲି? ସେ ବାବୁ ଆଇଛନ୍। ସେ ବାବୁ ଯେ ଆମର ମେସା ପୁଅ ଜଣେ। ମାମୁ। ହେଟା ନାଇଁ ସେ ରେ। କାଇଛେ ସେ? ହେଟା ନାଇଁ ସେ ବାବୁ, ତୁମର ଘର ଇଟା। ଇଟା ସେ ବାବୁ ନାଇଁ ଆସେ କାଁ? କେନ୍ ବାବୁ? ଆର୍ କେଉଁ ବାଟେ ଯିବ ସୁନା କହ ମତେ ନନ୍ଦ ପୁଅ। ହଁ, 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 ଯିବା, ଯିବା, ଯିବା। ତୁମେ କହ। ଓ ଗୋ। କହସି ମୁଇଁ ନାଇଁ ଆବ, କିବା କେ ବଲା। କେନ୍ତା ତମର ମାମୁ ଥିବେ ଆର୍ ରାତି ବିତି ନାଇଁ ଆବ ବୋଲେ ତମର ମାମୁ। କିଏ ଆଇଛେ କହ? ଆର୍ କେଉଁ ବାଟେ ଯିବ ସୁନା କହ ମତେ ନନ୍ଦ ପୁଅ। ପଲା। କେଉଁ ବାଟେ ଯିବ ସୁନା କହ ଗୋ। ସର୍, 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 ତ ତୁଇ କାହାକେ ତୁଇ ଭକୁଆ ଦେଖୁଛୁ ରେ? ମୋର୍ ଘରେ କି କେଚକେଚା ହେବା? ଦେଖ ତ କେନ୍ତା ହେବା ଯେ। ଆସୁ। ଯା ବେଟା, କେନ୍ ବାଟେ ଯାଉଛୁ ଯା। ଯିବ ସୁନା କହ ମତେ ନନ୍ଦ ପୁଅ। ଆର୍ କେଉଁ ବାଟେ ଯିବ ସୁନା କହ ମତେ ନନ୍ଦ ପୁଅ। କେଉଁ ବାଟେ ଯିବ ସୁନା କହ ଗୋ। ଆର୍ ଗୋଗୋଷ୍ଠରୁ ମୋର ପତି ଆର୍ ଆସିଲେ ହେ ଶ୍ରୀପତି। ଆର୍ ଭୁଜାଲି ମାରବେନି, ଭୁଜାଲି। ମୋର ପତି ଆର୍ ଆସିଲେ ହେ ଶ୍ରୀପତି। ଆର୍ ଭୟେ ମୋ ଦୁଲୁକି ଉଠେ ଦେହ ସୁନା ନନ୍ଦ ପୁଅ, କେଉଁ ବାଟେ ଯିବ ସୁନା କହ ଗୋ। ତମ ନାଁ ତ ମାୟାଧର। ହଁ। ମାୟା କର ଯେ ଆମେ କିଛି ହେଲେ ଗୁଟେ ପାର୍ କରି ପାରମୁ। ଚିନ୍ତା ନାଇଁ କର, ଚିନ୍ତା ନାଇଁ କର। ହଏ। ମୁଇଁ ମାୟାଧର ଗୋ, ତମେ ଚିନ୍ତା ନାଇଁ କର ଗୋ। ଏ ପୁଅ, ଚିନ୍ତା ନାଇଁ କର ବୋଲେ। ତୋର ମାୟା ବଢ଼ଲ କିଛି ନାଇଁ ଚଲେ। ତୋର ମାୟା ବଢ଼ଲ କିଛି ନାଇଁ ଚଲେ। ଚିନ୍ତା ନାଇଁ କର ବୋଲେ। ସବୁ ହେ ବୁନ୍ଧୁ ଉଡି ଆନମି। ଆର୍ କଚ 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 ଖାଇଦେମି। ଆର୍ ତୁମ ନାମ ମାୟାଧର। ଆରେ ରେ ବାରେ ମାୟା କର। ଆର୍ ତୁମ ନାମ ମାୟାଧର। ଆରେ ରେ ବାରେ ମାୟା କର। ଆର୍ ମାୟା କରି ଜୀବନ ବଞ୍ଚାଅ ସୁନା ନନ୍ଦ ପୁଅ। ଆର୍ ମାୟା କରି ଜୀବନ ବଞ୍ଚାଅ ସୁନା ନନ୍ଦ ପୁଅ। କେଉଁ ବାଟେ ଯିବ ସୁନା କହ ଗୋ। ଏ, ପଲାଲା କେଁ ରେ ବାବୁଲାଲ? ଇ ବାଟେ ପଲାଲା କେଁ? ସେ ମୋର୍ କନ୍ୟା ଆଇଥିଲା ପରା, ପଲାଲା ଇ ବାଟେ। କିଏ ଗୁଟେ ଆଇଥିଲା ପରା, ଶଲା ମତେ ପେଲଘେଇ ଦେଲା ବେ। ମା, ତୋର ବିଦ୍ୟା ରାଣବ। ବିଦ୍ୟାଳୟ। ଏ ବା, ମତେ ପେଲଘେଇ ଦେଲା ବୋ, ବେକିଆଟେ ଦେଲା। ହଏ ବୋ। ହଁ, ପଲା ଲାଗି ଅଛେ ବୋ। ଥିବା, ଜାଲ ବସେଇଛେଁ ଯିବା। ଦେଖୁଁ ତ ହେ। ମାମୁଁ, ମୁଇଁ ଅଛେ, ଆସ ହୋ। ତୋର ବୁଆ ଅଛେ ଶଲା। ମାମୁଁ। ମୁଇଁ ଅଛେ, ତୁଇ ଥିଲେ କାଁ କରିବୁ ବୋ, ତୁଇ ତ ମୋର୍ ସବ ବରବାଦ କଲୁ। ମୁଇଁ ଅଛେ ମାମୁଁ। ସବୁ। ଆସ ମାମୁଁ, ଆସ। ମର୍ଡର କରିଦେମି। ମୁଇଁ ତୁମର ଭଞ୍ଜା ମାମୁଁ। ଏ ବୁଆ ଗଞ୍ଜା। ତୁମର ଭଞ୍ଜା ହୋ। ଏ କେନ୍ ବଞ୍ଝା ରେ? ବଞ୍ଝା, ବଞ୍ଝା। ମାମୁଁ, ପାଇ ଟିକେ ହେମି। କାଁ ହେଲା? ପାଇ ଟିକେ ହେମି। ଆ। ପଲେଇ ଗଲା ହାଡ଼େ। ନାଲ ଜାନିଥି ତୁ। ଆରେ ଇଟା ତ ତୋହର କରାମତି ରେ ରାଧା। ଇଟା ତ ତୋର କରାମତି ରେ ଅସତୀ। ଇଟା ତ ତୋର କରାମତି। ଓଏ, ମୁଇଁ କାଁ କରମି ସେଟା? ରାତି ବିତି ଛାଡ଼ି କରି ପଳଉଛୁ ନା, ହେଲା କଥାବାର୍ତ୍ତା ମାନେ କହି। ସିଙ୍ଗଲେଇ ଦେମି ନି ଜାନବାର୍। ଓ, ମଜା ଘରେ ଆନିକି ଶୋଉଛେ। ଆଁ? ତୋର ପଲଙ୍କ ଘରେ ଶୋଉଛେ। ଇଟା? ତୋର ପଲଙ୍କ ଭାଙ୍ଗି ଦେଇଛେ। ସତେ କାଁ? କେତେବେଲୁ ପରର ପୁଅକେ ଶୁଏଇଛୁ ତି ରାତି, କେତେବେଲେ ପରର ପୁଅକେ ଶୁଏଇ ଅଛୁ ରାତିରେ ଅସତୀ। ଇଟା ତ ତୋହର କରାମତି ରେ, ଇଟା ତ ତୋର କରାମତି। ନିନିର ବହୁ, ଆର୍ ରଖାତି ନେ ନ। ହେ ଟରକରେ ବଟାମି। ଜାନଛୁ? ନାଇଁ ଗୋ। ଆରେ ତତେ ନ ରଖିବି, ବିଦା କରିଦେବି ରେ, ଛାଡ଼ପତ୍ର ଦେବି, ମୋର ବହେନକେ ରଖିବି। ହଁ, ରଖମି ନାଇଁ। ପାଗଲଟା କାଁ? କାଁ ହେଲା ଯେ? ଆରେ ତୋର ମାଇ ଛାଡ଼ ତୋର ବହେନ ରଖବୁ କାଁ? ଆଁ? ତୋର ମାଇଝିକେ ଛାଡ଼ବୁ ଆର୍ ତୋର ବହେନକେ ରଖବୁ କାଁ? ଇସ୍, କାବା ହେଇଯିବୁ ରେ। କେନ୍ତା? ହେ ହଉଛେ ପରଗୁତ୍ରୀ। ହଁ। ଆମେ ଦୁଇ ଲୋକ ଲାଗଲୁ। ହଁ। ପକାଲି 64 ଖାଁଚାନ୍। ହଁ। ତାର ମା ଘରକେ ଉଡ଼ଲା ଗଦବଦା ତେଲ୍। ହଁ। ମୋର ବହେନ କେନକେ ଯିବା? ତୋର ରହେବା। ଘରେ ରହେବା। ହଁ। ମୁଇଁ ହେଲି ବୃକ୍ଷ। ହଁ। ଏହି ଛାଏ ତଲେ ରହେବା। ହଁ। ନନି, ଆ ତ ମା। ଯା ଗୋ ମା, ଯା। ତୋର ବହୁ ଖଟି ଆଇଛେ, ଖଟୁଛେ। ଯଦି ଦୁର୍ମି ଦେଲି, ବନେ କରି ଧୁରକୁଟା କରି ଦେଇଦେଲି, ଉଡ଼ାନ ତାର ମା ଘରକେ। ତୋତେ ଯଦି ଦିନେ ଅଧେ ବାଡ଼େ ଠେଙ୍ଗେ ପିଟି ଦେମି, ତୁଇ କାହିଁ ଯିବୁ? ମୁଇଁ କେନକେ ଯିମି ଆର୍? କେନେ ରହେବୁ? ଘରେ ରହେବା। ଘରେ ରହେମି ଆର୍ ଗସ୍ତ କେ ଯିମି। ଆଚ୍ଛା, କାର ଘରେ ରହେବୁ? ହଁ, ମୋର୍ ଘରେ ରହେବୁ। ତୋ ରହେମି ବଲସି। ହଁ, ମୋର୍ ନେ ରହେ, କାନେ ରହେବା? ନାଇଁ, ନାଇଁ ଗୋ ଦାଦା, ଆମେ ଦୁଇ ବହେନ ରହେମି ନି ବଲସି। ଆମେ ଦୁଇ ଭାଇ ବହେନ ମାନେ ରାନ୍ଧଲେ ବି ଦିନେ ଚଲମୁ। ହଁ। ହେଲା। ଆର୍ ତୋ ନ ରହେମି ବଲସି। ଆବେ ତୋତେ ନ ରଖିବି, ଛାଡ଼ପତ୍ର ଦେବି ରେ, ବିଦା କରିଦେବି ନି, ଘରୁ ଖେଦି ଦେବି। ଧନଞ୍ଜୟ ରହେ ଭାରତୀ ରେ ରାଧା, ଧନଞ୍ଜୟ ରହେ ଭାରତୀ ରେ ଅସତୀ, ଇଟା ତ ତୋର କରାମତି। ନାଇଁ, ନାଇଁ, କ୍ରୋଧ ଭରେ କେନ୍ଦୁ ବାଡ଼ି ଉଞ୍ଚାଇ। ବାଲୁ ତନନ। ହଁ। ତକ୍ଷଣେ ହୋଇଲେ ବାଲୁକ ତନ। ନିଦ୍ରା ତେଜି ରାଧା ଉଠି ଆସନୁ, କହନ୍ତି ଚନ୍ଦ୍ରସେନାକୁ। ଲାଗିଛି କି ଭୂତ, ଝାଙ୍କିଛି କି ପ୍ରେତ, ପ୍ରାଣନାଥ ନିନି ଦାଦା ଗୋ। ତୁମେ ମାରି ଲଢୁଛ ଆମକୁ ନିନି ଦାଦା ଗୋ। ଏ ନନି। ଆହୋ ମାମୁଁ। ତୋର ବୁଆର ମାମୁଁ। କାଁ ମାମୁଁ? ଚିନ୍ତା ନାଇଁ କର, ପାଇ ଟିକେ କର। ମୁଇଁ କାହିଁ ଚିନ୍ତା କରତି? ମୁଇଁ ଚିନ୍ତା ନାଇଁ କର। ମତେ ପାଇ ଟିକେ କର ମାମୁଁ। ଏ ବୁଆ, ତୁମେ କାଁ ହୋ ଭଞ୍ଜା? ହଁ ମାମୁଁ, ପାଇ ଟିକେ କର। କାଁ ହେଲା? ପାଇ ଟିକେ କର। ହେ, ମୋର୍ ଦିହି ପାନ୍ ନାଇଁ ଦେଖବାର୍ ଯେ ପାଇ କରମି। ମୋର୍ ଦିହି ପାନ୍ ଦେଖୁଛୁ କି ନି? ଆଜି ମଟନ ଚିକେନ ଦୁଇଟା ହେଇଥିଲା। ଟାନ୍ ଦେଇଛେଁ ନ ରାତ ସାରା। ମତେ ପାଇ ଟିକେ କର ମାମୁଁ, ତମର ସେ ମନମୋହନ ବଂଶୀଧର ସେଇ ଭଞ୍ଜା ଆଇଛେଁ। ହଁ, ବାବୁ, ଯେ ତୁମେ ସେ କୃଷ୍ଣଚନ୍ଦ୍ର ଭଗବାନ? ହଁ, ସେ ଯଶୋଦାଙ୍କର ପୁଅ। ହେ ମାଧବ, ହେ ନିରାମୟ, ହେ ଜଗତକର୍ତ୍ତା, ତୁମେ ମୋର୍ ଘରର ବି ହର୍ତ୍ତା କର୍ତ୍ତା। ହଁ। ତୁମେ ମୋର୍ ଘରର ସବୁବେଲେ ହର୍ତ୍ତା କର୍ତ୍ତା ଭଗବାନ। ଯେ ନା ହୋ ଭଞ୍ଜା। ହଁ ମାମୁଁ। ମୁଇଁ ଆସିଛେଁ ବଲତୁ କିନି ବସଲା, ଇହତା। ନାଇଁ, ରାଗ ହେଇଥିନି କିନି, ମୋର୍ ରାଗ ହେଇଥିନି କିନି, ଥମିଲ କରୁଛେଁ ଇଟା। ନାଇଁ ମାମୁଁ, ନାଇଁ ରାଗ। ନାଇଁ ରାଗ। ନାଇଁ ରାଗ ମାମୁଁ। ଯେ ମାମୁଁ, ମୁଇଁ ଆସିଛେଁ ନାଇଁ ବଲ ତ। ହଁ, ମତେ ପାଇ ଟିକେ କର ମାମୁଁ। ହଏ ବୋ, ବୁଢ଼ା ହେଲିନ ଆର୍ ପାଇ କରମି। ସେ ବେଲେ କେନ୍ତା କରୁଥିଲ ମାମୁଁ ପାଇ? ଇଏ ବା ଛୁଆ ଦିନୁ କିଏ କରୁଥିଲା? ମୁଇଁ ତ କରୁଥିଲି। ହେଥିର୍ ଲାଗି ପାଇ ଟିକେ କର। ମତେ କା ପାଇ କର, ମତେ କା ପାଇ କର। ହଉ, ହଉ, ବଡ଼ ହେଇଯାଇଛେ ମାମୁଁ, ପାଇ ଟିକେ କର। କେକେଇ ଦେ ତୁ କିନି ପାଉଁଛ କେ ଗୁଟେ। ନାଇଁ, ନାଇଁ, ହାତ ଖୋଲି ଗଲା। ହଏ ଗୋ ବୁଆ, ଛୁଆ ଲୋକ ପାଇ କରି ପାରବା କେଁ? ଆଚ୍ଛା, ଆଚ୍ଛା, ଆଚ୍ଛା। ତୋର ଭଞ୍ଜା ବଢ଼ୁ ବଢ଼ୁ ବଢ଼ି ଯାଇଛେ। ଆହା, ଚନ୍ଦ୍ରସେନ କାଖ କରି କୃଷ୍ଣଙ୍କୁ ଘାଟ ଗୁଦା। ଏ ବୁଆ। ଏ ଭଞ୍ଜା, ମୋର୍ ଅଣ୍ଟା କେନ୍ତା ଗରମ ଲାଗଲା? ସେଟା ହେଇଥିବା। ସେଟା ହେଇଥିବା। ସୁସୁ କରିଦେଇଥିବେ ଗୋ। ଏ, ସୁସୁ ସୁସା କରନେ, ମୋର୍ କେଚେଡ଼ି କରି ମାରିଦେମି। ହେଟା ଭର୍ ନାଇଁ ଲାଗେ। ଏ ସମୟେ ଚନ୍ଦ୍ରସେନ ମିଳିଲେ, କୃଷ୍ଣଙ୍କୁ ଦେଇ ନମସ୍କାର କଲେ। ଯଶୋଦା କୃଷ୍ଣଙ୍କୁ ବସାଇ କୋଳେ, ଦୋଳି ଗୀତ ଗାଇ କ୍ଷୀର ଖୁଆଇ, ନାନା ଗୀତ ଗାଇ ମନରଞ୍ଜାଇ, କହେ ବୈଦ୍ୟନାଥ ଇନ। ରାଧା ଦାମୋଦର ଯୋଡ଼ିବେ ନିକର ସୁଜନେ, ହେ ସୁଜନେ, ଯୁଗଳ ହେଲା ସମ୍ପୂର୍ଣ୍ଣ ହେ ସୁଜନେ। ନାନୀ। ନା ରେ ବାବୁ କୃଷ୍ଣ। ହଗୋ ନାନୀ ଗୋ। ନା ରେ ବାବୁ କୃଷ୍ଣ ରେ। କାଁ ବୋଇଲୁ ଗୋ ଆଉ? ନାନୀ, ଜୁହାର ଗୋ। ଭଲେ ଥା, ଭଲେ ଥା ରେ, ଆଉ ଭଲେ ଥା, ବୁଢ଼ା ହେଇଥା। ତୁଇ ବାବୁ ବାବୁ ବୋଲି ରଡୁଛୁ, ଇଟା କିଏ? ଆଁ? ଇଟା କିଏ? ଇଏ ମା, ମୁଇଁ ଯେ ତାକେ ତ ଗାଁ ଚାରି ତୋରା ନୁରି ଆସିନି ନ। ଇବା କେନେ ପକେଇ ଦେଇଥିଲୁ ଯେ? କେନେ ପକେଇ ଦେଇଥିଲି, କେନେ ପକେଇ ଦେଇଥିଲି, ଇଟା କାଣା ଢେଲ ପଥର ଯେ ପକେଇ ଦେଇଥିଲି କେନେ? ମୁଇଁ ଛେଲ ମେଲଛା କାଁ ବୋଲୁଥିଲି। ମୁଇଁ ଯେ ତୋର ଘର ଆଡ଼େ ଆଇଛନ୍ କାଁ ବୋଲିକରି, ତୋର ଭଞ୍ଜା ଇଟା ମୁଇଁ ନୁରି ଆଇଛେଁ। ତୋର ଭାଗ୍ୟ ଭଲ୍। କେନ୍ତା? ମୋର୍ ଭଞ୍ଜାର କରମଟା ଠିକ୍। କେନ୍ତା? ବୁଢ଼ୀ ବୁଢ଼ା ବେଲକେ ପାଇଛୁ। ହଁ, ପାଇଛୁ। ଇ ଶଶୁର କାମ ବୋଲି କାମ କରୁଛେ କାଁ? ମା, କାଁ କଲା ଯେ ଗୋ? ମୋର୍ ଘରକେ ଯାଇଥିଲା ଗୋ ନାନୀ। ହଁ, ଯେ କାଁ କଲା? ଯାହା ତ କଲା କଲା, ମୁଇଁ ହଁ କଲି। ହଁ। ମୋର୍ ଖାଇଲା ଖୁରି ଥି ଏଡ଼କିଟେ ନେଡ଼ ଛାଡ଼ି ଦେଇଛେ। ଗୋ, ଅଲଗା କାର ଖୁରି ଥି ନାଇଁ ଛାଡ଼ି ତ, ତୋର ଖୁରି ଥି ଛାଡ଼ିଛେ ତ। ତୋର ଖୁରି କା ଦେଖା ତ, ମୁଇଁ ନେଡ଼ଟେ ଛାଡ଼ସି, ତୁଇ କେନ୍ତା ହଁ କରବୁ ଯେ? ଦେଖୁଛୁ, ଅସ୍କଟିଆ। ବୁଆ ହୋ। ହଁ, କାଁ ହେଲା? ଓ, ଛୁଆଟା କେନ୍ ଛୁଆ, ଗୁହମୁତ ବି ଛୁଆ। ହଏ, ଛୁଆ ଲୁକେ ନାଇଁ ଜାନି ବୋଲି ହେନ୍ତା କଲା, ହେଟା ଚନ୍ଦନ କରିଦେ। ମନା କର ତୋର ପୁଅକେ ଦେ। ଏ ବାବୁ, ଆର୍ ମତେ ନାଇଁ କହିକିରି ତୁଇ କାଁ ହେଲା ଯାଉଛୁ, ଯାଉଛୁ କହ ତ? ଆର୍ ଛାଡ଼ବୁ ନାଇଁ। ଆର୍ କେଭେ କେଭେ ନାଇଁ ଆଇବୁ, ହେଲା? କାନ୍ ଧର୍ ଆର୍ ଉଠ ବସ। ଉଠ ବସ। ଆର୍ କେଭେ କେଭେ ନାଇଁ ଆସେ, ତୋର କଥା ମାନମି ଗୋ ମା ବଲ ଆର୍ ଉଠ ବସ। ଏ ବାଗୋ, ଏ ମାଗୋ, ଏ ଭଞ୍ଜା, ନାନୀ ଗୋ, ମୋର୍ ଭଞ୍ଜାକେ ଏତେ ଦୁଃଖ ନାଇଁ ଦେ। କେନ୍ତା? ମୁଇଁ ଥିଲା ପିରିୟଡ଼ରେ ଦୁଃଖ ନାଇଁ ଦେ। କଥା ନାଇଁ ମାନବାର, ଆଜି ତୋର ଘରକେ ଆଲା ବୋଲି ଆଲା। ତାର ଘରେ ହେନ୍ତା କଲା। ମୁଇଁ ତୋର ଘରୁ ଗଲେ ପଛେ ଟଣ୍ଟା ଚିପି ଦେବୁ। ତୁମ ପରା ବୋ, ମନାବୁ। ଏ ତ ତୋର ପୁଅକେ ପାଇଲୁ। ଦେଖ ପ୍ରଭାତ ସମୟ କି ମନୋହର ରେ ମୋ ଦାମୋଦର। ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଦେଖ ପ୍ରଭାତ ସମୟ କି ମନୋହର ରେ ମୋ ଦାମୋଦର। ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। କାକ ଶୁକ କୁମ୍ଭାଟିଆ ଯେ କୁଇଲି। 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 ରାବ ଦେଲେଣି ବାପ ମୋର ଚକ୍ରଧର, ମୋ ଦାମୋଦର। ଏ ଦେଖ ପ୍ରଭାତ ସମୟ। ବୋଲ ହରି ବୋଲ, ରାଧେ ରାଧେ ରାଧେ। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଜାଇ ଜୁଇ ମଲ୍ଲି ଦହନା ଫୁଟିଲେଣି ରେ ନନ୍ଦ କାହ୍ନା। ଏ ଜାଇ ଜୁଇ। ରେ ନନ୍ଦ କାହ୍ନା। ଏ ଜାଇ ଜୁଇ ମଲ୍ଲି ଦହନା ଫୁଟିଲେଣି ରେ ନନ୍ଦ କାହ୍ନା। ଜାଇ ଜୁଇ ମଲ୍ଲି ଦହନା ଫୁଟିଲେଣି ରେ ନନ୍ଦ କାହ୍ନା। ତାରାଗଣ ମାନେ ମଳିନ ହେଲେଣି। ତାରାଗଣ ମାନେ ମଳିନ ହେଲେଣି। ତାରାଗଣ ମାନେ ମଳିନ ହେଲେଣି। ତାରାଗଣ ମାନେ ମଳିନ ହେଲେଣି। ଏ ପୂର୍ବ ଦିଗ ଦିଶେ କେଡ଼େ ସୁନ୍ଦର ମୋ ଦାମୋଦର। ଦେଖ ପ୍ରଭାତ ସମୟ ଏ ମନୋହର ରେ ମୋର ଦାମୋଦର। ଦେଖ ପ୍ରଭାତ ସମୟ କି ମନୋହର ରେ ମୋ ଦାମୋଦର। ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଉଠ ବାପ ଧନ, ଉଠ ରେ ଗେହ୍ଲା, ଉଠ ନୀଲମଣି ମୋର ସକାଳ ପାଏଲା। ଉଠ ବାପ ଧନ, ଉଠ ମୋର ଗେହ୍ଲା, ଉଠ ନୀଲମଣି ରେ ସକାଳ ପାଏଲା। ଉଠ ବାପ ଧନ, ଉଠ। बोलो माता पूर्णमासी की, राधा कृष्ण की, ग्रामर सर्वदेवा देवी की, लक्ष्मी नारायण की, माँ दक्षिण काली की, भद्र काली की, रुद्र काली की, छिन्न मस्ता की, अष्टशंभु की, अपना अपना गुरु महाराज की, विश्वकर्मा बाबा की, ଏଇ ଗ୍ରାମର ମଙ୍ଗଳ ହେବ ଆନନ୍ଦ କୁମାର। ଧନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେବ ଆନନ୍ଦ କୁମାର। ଏଇ ହରି ଭକ୍ତିରେ ସମସ୍ତଙ୍କର ମନ ଥାଉ ଆନନ୍ଦ କୁମାର।